Welcome guys, ଆର୍ କେନ୍ତା ଅଛ? ଭଗବାନ ତମକେ ସବୁ ଲୋକକେ ଭଲ୍ କରି ରଖିଥାଉ, ଆର୍ ଆମକେ ବି ରଖିଥାଉ ନା ହୋ। ତ ଆଜ୍ ଆମେ ଘର୍ ଛାଡ଼ି କରି ମସିନ୍ ଚଲେଇଲୁ ନା, JCB। ତ ଆମେ ଆଇଛୁଁ ଇଟା ବରଗାଁ, ବରଗାଁ ନ ଏବେ ଗାଧି ପଲେଇ ଆଇଛୁଁ, ମସିନ୍ କାମ୍ ନାଇଁ ହେବାର୍ ତା। ଆରୁ ପୁରା ଭିଡ଼୍ ନଜାରା ଅଛେ, ପୁରା ସବୁଆଡ଼େ କୁହୁଡ଼ି କୁହୁଡ଼ି ଢାକି ଦେଇଛେ ନା। ଗୋଟେ ଲୋକ୍ ବି ମନେ କର୍ ନି ଦିଶି ପାରବାର୍। ତ ଗାଧମୁ, ଫେର୍ ଦେଖାମୁ କାଣା କାମ୍ ହେବା ଯେ। ଗାଇସ୍, ଏବେ ମୁଇଁ ଖାନା ଆନି ଯାଉଛେଁ, 12 ବାଜଲା ନା, ନାଇଁ, 1 ବାଜବା ନା, 1 ବାଜବା ନା, ତ ମୁଇଁ ଖାନା ଆନି ଯାଉଛେଁ ଏବେ ରାସ୍ତାନେ ଚାଲି ଚାଲି। ହେଲେ ବାଇକ୍ଟା ହେ ଜାଗାନେ ରଖିଦେଇଛୁଁ, ଯେନ୍ ଜାଗାନେ JCB ଥିଲା ହେ ଜାଗାନେ। ରଖିଦେଇଛୁଁ ବାଇକ୍, ଆର୍ ଏବେ ମୁଇଁ ଯାଉଛେଁ ଚାଲି ଚାଲି। ଚାଲ, ମୁଇଁ ତମକେ ଦେଖଉଛେଁ। ତ ଗାଇଜ୍, ଏଭର ସିନ୍ କାଣା ହେଲା କି, ବାଇକ୍‌ର ଚାବି ହଜିଗଲା ଭଳିଆ ଲାଗୁଛେ, ତ ଡଗରାନ ଡଗରାନ ନାଇଁ ପେନ୍। ତ ଯାଉଛେଁ, କେନ୍ ଲଗେ ରଖିଛେ ଯେ ସୋର୍ ବି ନାଇଁ ନା। ତ ଦେଖମା ଚାଲ, ମିଲୁଛେ କି ନାଇଁ ଯେ। ଜେସିବି ତ ରଖିଥିଲେ ଭଳିଆ ଲାଗୁଛେ, ଜେସିବି, ବାଇକ୍ ଚାବିକେ। ତ କେନ୍ତା ଯେ ଦେଖମା ଚାଲ। ତ ଗାଇଜ୍, ସେନ୍ କୁ ଅଛି ମୁଇଁ ତମକେ ଦେଖେଇ ଦଉଛେଁ ହେଲା। ତ ଗାଇଜ୍, ଆମେ ଗାଡ଼ି ନେ ଚାବି ଛାଡ଼ି ଦେଇକିନା ଧନ୍ଦା ଆଡ଼େ ହିଁ ବୁଲୁଛୁ। ତ ଗାଇଜ୍, ଚାଲ, ମୁଇଁ ମିଲ୍ସ ଆନିକିନା ଆଇସି, ତାପରେ ତମକେ ଦେଖାମା ଆଉ। ତ ଗାଇଜ୍, ମୁଇଁ ଖାନା ଆନିକିନା ୱେଟିଂ ନେ ଅଛେଁ, ଦେଖ। ନା, ଖାନା ଆନଲି ନା, ୱେଟିଂ ନେ ଅଛେଁ। ଏବେ ଜେସିବି ଚଲେଇକିନା ଆଇଲେ, ଜେସିବି ମାନେ ଆଇଲେ ଏକା ଖାଇମୁ। ତ ଦେଖଉଛେଁ ତମକେ। ଦେଖ, ଏ ଜେସିବି ଆଉ ଇହାଦେ ଖାନା। ଆଇଲେ ଖେମୁ ରେ ବୁଆ, ଭୋକ୍ ଲାଗଲା ନା। तुझसे करता हूँ ये वादा। ଗାଡ଼ି ବନ୍ଦ ହେଲା। ସୋ ଫ୍ରେଣ୍ଡ, ଆମେ ତ ଟାଇମ୍ ହେଇଗଲା ଖାଇବାର୍ ଟାଇମ୍, ଖାଇବାକେ ବସିଛୁଁ। ତ ଦେଖେମୁ ତମକେ ଆଇଟମ୍ ଶାଗ୍। ତ କାଣା କାଣା ହେଇଛେ ଦେଖ।